ହ୍ୟାଲୋ ଗାଇସ୍, ମୁଇଁ ନେଇକରି ଆଇଛେଁ ଆପଣମାନଙ୍କର୍ ଲାଗି ଗୁଟେ ସୁନ୍ଦର ସା ଡ୍ରେସ୍, ଯେନ୍ଟା କି ଏମ୍ବ୍ରଏଡରୀ ୱାର୍କ ଏ। ବାକି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ତ କହେବେ, କମେଣ୍ଟ କରବେ। ଆଉ ଏଥିରେ ବହୁତ ସୁନ୍ଦର, ମତେ ତ ଇ କଲର୍ଟା ଆମର୍ ଇଣ୍ଡିଆନ୍ ସ୍କିନ୍ ଟୋନ୍ର ଲାଗି ବହୁତ ଭଲ୍ ଲାଗ୍ସି। ବାକି ଇ ପ୍ୟାଣ୍ଟର ଲଙ୍ଗ୍ ଦେଖ, କେତେ ଲମ୍ବା ଅଛେ। ଆଉ ଏଥି ପକେଟ୍ ବି ଅଛେ, ଯେନ୍ଟା କି ମତେ ତ ବହୁତ ଭଲ୍ ଲାଗ୍ସି, ଏନ୍ତା ଫୋନ୍ ପଇସା ପତର୍ ଧରିକରି ଯିବାର୍ ଲାଗି। ସୋ ମତେ ଫାଇନାଲି ଏଇଟା ବହୁତ ଭଲ୍ ଲାଗଲା। ଆଉ ଇ ଡ୍ରେସ୍ର ଏଥି ଇଲାଷ୍ଟିକ୍ ବି ଅଛେ ଦୋସ୍ତ। ଆଉ ଇ ଡ୍ରେସ୍ର ଦେଖ, ଗାଲା ଦେଖ, ମତେ ଯେନ୍ଟା କି ବହୁତ ଭଲ୍ ଲାଗଲା। ମତେ ଏଥି ଗାଲାର ଡିଜାଇନ୍ ବହୁତ ଭଲ୍ ଅଛେ। ଆଉ ଏଥି ଯେନ୍ ଏମ୍ବ୍ରଏଡରୀର ୱାର୍କ ହେଇଛେ, ହେଟା ବି ମତେ ବହୁତ ଭଲ୍ ଲାଗଲା। ଆଉ ଇ ଓହ୍ନି ତ ପ୍ଲେନ୍ ଅଛେ, ବାକି ଠିକ୍ ଅଛେ, ସଫ୍ଟ ଅଛେ, ସାଇନିଂ ଅଛେ, ଆଉ ବହୁତ ଲମ୍ବା ବି ଅଛେ, ଯେନ୍ଟା କି ଭିଡିଓରେ ନାଇଁ ବି ଦିଖବାର୍, ବହୁତ ଲମ୍ବା ଅଛେ। ବାକି ପିନ୍ଧିକରି ମୁଇଁ ଦେଖଉଛେଁ, ଦେଖ କେତେ ସୁନ୍ଦର ଆଉ କେତେ ବହୁତ ଭଲ୍ ଅଛେ ଯେ ଗାଲାର ଡିଜାଇନ୍ ସବୁ, ଅଲ୍ ୱାନ୍ ସବୁ ହର୍ ଏକ୍ ଚିଜ୍। ମୁଇଁ ଭଲସେ ଓହ୍ନି ନାଇଁ ଧରି ବୋଲି ନାଇଁ ଜନା ଯିବାର୍। ଏଇଟା ଲୁଜ୍ ହଉଛେ। ମତେ M ସାଇଜ୍ର ମଗେଇଥିଲି ବେଲେ ଟିକେ ବଡ଼୍ ଆସିଯାଇଛେ, ତ ମୁଇଁ ଏଇଟା ଏକ୍ସଚେଞ୍ଜ କରମି। ବାକି ବହୁତ ସୁନ୍ଦର ଲାଗୁଛେ ଏଇ ଡ୍ରେସଟା। ଦେଖ, ପକେଟ୍ ଦେଖ ଅଛେ, କେନ୍ତା ସୁନ୍ଦର ଲାଗୁଛେ। ଆପଣ ବି ପିନ୍ଧଲେ ଭଲ୍ ଲାଗ୍ବା। ଓକେ, ଯଦି ଦରକାର ଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍।